ଜନି ଓଷା ଦିନ କାଣା ଏନ୍ତା ହେଲା ଯେ ଆମକେ ମନ୍ଦିରନୁ ଜଲ୍ଦି ପଲେଇ ଆସବାକେ ପଡ଼ଲା। ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ, welcome to my mini vlog। କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ ନା। ତ ଆଜି ଆମର୍ ଜନି ଓଷା ଅଛେ, ତ ଇଟା ସବୁ ଟୁକେଲ୍ ମିଶିକିନା ଆମେ ନିକେ ଜଙ୍ଗଲକେ ଯାଉଛୁଁ, ପୂଜା କର୍ମା ସମନ ଡଗରେ। ଗଲା ବେଲେ ତ ଟିକେ ଟିକେ ବର୍ଷା ହଉଥିଲା, ତ ସବୁ ଅନ୍ୟ ମନକେ ଢାବି ହେଇଛନ୍, ଆର୍ ବଙ୍ଗେଲା ନାଇଁ ଖେଟି କରି ଗୋଡ଼ ହାତ ମନ ଦୁଖି ଗଲାନ। ଆମେ ଏବେ ବଙ୍ଗେଲା ଯୋଉ ପହଞ୍ଚି ଗଲା, ଦେଖୁଥିବ ତ ଆଜି ଗୁରୁବାର ବଜାର କିନି, ତ ଇଟା ବଜାର ବସିଛେ, ଆମର ଗାଁନେ ଗୁରୁବାର ବଜାର ବସିଛି। ତ ଆଜି ତ ସୁଦଶା ବ୍ରତ ଏ ଆର୍ ଜନି ଓଷା ବି ଏ ନା। ବଙ୍ଗେଲାନୁ ପହରି ସାରିଲା ପରେ ଦେଖୁଥିବ ତ ଆମେ ରାସ୍ତା ତରା ତରା ଫୁଲ୍ ତୁଲି ତୁଲି ଯାଉଛୁଁ, କାଏଁ କି ଆମର ପଡ଼ାନେ ଫୁଲ୍ ଏକା ନାଇଁ ମିଲେ ନା, ଗଛ ଏକା ନାଇଁ ନା ଫୁଲ୍ ଗଛ ମାନେ। ଅଧା ଲୋକ୍ ଫୁଲ୍ ତୁଲୁଛନ୍ ଆର୍ ଅଧା ଲୋକ୍ ନିକେ ଫୁଲ୍ ଧରିଛନ୍ ମୁନାନେ। ତ ଦେଖ ମୋର୍ ହାଲତ କେନ୍ତା ହେଇଗଲା ନା ଫୁଲ୍ ତୁଲି ତୁଲି। ଫାଇନାଲି ଆମେ ନିକେ ପହଞ୍ଚି ଗଲା ନୂଆପଡ଼ାନେ, କାଏଁ କି ନୂଆପଡ଼ା ଜଙ୍ଗଲନେ ଏକା ଆମେ ଯେନ୍ ସାମାନ ଡଗରେ ଆସୁଛୁଁ, ସାମାନ ମିଲସି, ତ ହେଥିଲାଗି ନୂଆପଡ଼ାକେ ଏକା ଆଏବାକେ ପଡ଼ସି ନା 2 କିଲୋମିଟର। ଯେନ୍ତା ପହଞ୍ଚିଲି ବଡ଼ ବୁଢ଼ା କାନ୍ଦି ଗଲା, କାଏଁ କି ମୁଇଁ ନିକେ ଯାଉଥିଲି ଆର୍ ଗୋଡ଼ ଫିସଲି ଗଲା ଯେ ହିଟି ପଡ଼ି, ତ ଦେଖୁଥିବ କେନ୍ତା ଅବସ୍ଥା ହେଇଛେ। ପହଞ୍ଚି ସାରିଲା ପରେ ଫିର୍ ନିକେ ଆମକେ କୁନି ଦେଖଉଛେ, ଇଟା ବଡ଼ କପୁର ପୂଜାନେ ଲାଗ୍ସି ବୋଲିକିନା। ଆମର୍ ପରା ଟୁକେଲ୍ ମନକେ ପାରସ କେଁ ହୋ, ଫୁଲ୍ ଲାଗି ବି ଜଙ୍ଗଲ ଭିତରେ ଆସିକରି ଜୁରା ହାପକା ହଉଛୁ। ଆମେ ବି ଅଏଲା ଡାଲ୍ ତୁଲଛୁଁ, ପେନ୍ ମାରୁଥିଲା କିନ୍ତୁ ଗଛନେ ଚଘି ନି ହଉଛୁ, ତେନେ ବି ନିକେ ଚଘଲେ ଆର୍ ତୁଲୁଛନ୍। ପୂଜା ସାମାନ ମାନେ ମିଲିଗଲା, ତ ଫିର୍ ବି ଆମେ ଘର୍ ଯାଉଛୁଁ ନା। ବଡ଼ କପୁର, ସାନ କପୁର ତ ନାଇଁ ମିଲି ବଲ, ଦୁବ୍ ଝାର୍, ଅଏଲା ଡାଲ୍ ଇଟା ସବୁ ମିଲଲା, ଫୁଲ୍ ମାଲ ମାନେ ବି। ଫାଇନାଲି ଆମେ ଘରକେ ସବୁ ଆସିଗଲା, ମାତ୍ର ଏତ୍କି ଦୂର ଚାଲି ଆସଲା, ଚାଲିଗଲା ଟା ନିକେ ରସି ଲାଗି, ବନି ଲାଗବା, ଜୁମରା ବି ଲାଗୁଛି। ତ ଚାଲ ମୁଇଁ ଟିକେ ଗାଧା ପାଧା କରି ଯାଏସି ଆର୍ ଫିର୍ ଆସଲେ ପୂଜା ସାମାନ ମାନେ ବାହାର କର୍ମା, ସବୁ ଟୁକେଲ୍ ମାନେ ବାହାରମୁ। ସବୁ ଟୁକେଲ୍ ମାନେ ଆସଲେ ନା, ଦେଖୁଛ ତ ସବୁ ନିକେ ବାନ୍ଧା ବୁନ୍ଧି କରୁଛୁ ନା, ଧୂପ୍ ଝାର୍ ଆର୍ ବଡ଼ କପୁର ଆର୍ କୁକୁର ଦାଁତ, ଏତ୍କି ରାକା ଜିନିଷ୍ ମିଲଲା, ତ ଇଟା ମାନେ ସବୁ ବାନ୍ଧୁଛୁଁ। ସବୁ ବାନ୍ଧି ବୁନ୍ଧା ସାରିଲାକେ ଟୁକେଲ୍ ମାନେ ତାଙ୍କର୍ ଘର୍ ଘରକେ ଗଲେ, ତ ମୁଇଁ ବି ପରାତ ପୁରି ବାହାର କଲି ଆର୍ ଧୋଇ ଧୁଆ ଆନଲି ଆର୍ ଫୁଲ୍ ମାଲ ମାନେ ପୂଜା ସାମାନ ମାନେ ଜୁଗରାବାର ଅଛି। ତାପରେ ମୁଇଁ ଦେଖୁଥିବ ପରାତ ନେ ସବୁ ଜିନିଷ୍ ପୂଜା ସାମାନ ମାନେ ଜୁଗରେଇ ଦେଇ ସାରିଲି ନା। ପରେ ଘରୁ ବାହାରି ଆସବାକେ ଦେଖୁଛେଁ ଯେ ପେନ୍ ଯେନ୍ତା ମାରୁଛେ ନି କହନା। ମାରୁଥିବା ନା ନି ଛାଡ଼େ ନା, ଲଘୁଚାପ ଅଛେ କି ନି, ହେଥିର୍ ଲାଗି ତ ଫିର୍ ପୂଜାଟା ଲେଟ୍ ହେଇଯିବା ନା, ତ ମୁଇଁ ରେଡ଼ି ରୁଡ଼ା ହେଇଯାଏସି ଆର୍ ଏବେ ମେହେନ୍ଦି ଲଗେଇଥିଲି ତ ଧୋଇ ବି ଦେମି ନା। ମୁଇଁ ରେଡ଼ି ରୁଡ଼ା ହେଇ ସାରିଲି ନା ଆର୍ ପେନ୍ ଯେନ୍ତା ମାରୁଛେ ଯେ ନି ଛାଡ଼ବା ନା ଫ୍ରେଣ୍ଡସ୍, ତ ମନ୍ଦିର୍ କେ କେନ୍ତା କରି ଯିମି ଯେ ଭାବୁଛେଁ। ଯେନ୍ତା ସେନ୍ତା କରି କରି ବି ମନ୍ଦିର୍ କେ ପହଞ୍ଚିଲୁ, ତ ସବୁ ଟୁକେଲ୍ ମାନେ ଆସିଥିଲେ ନା, ତ ଆମେ ଲାଷ୍ଟ ନେ ଆସ୍ନୁ, ଏନ୍ତା ପେନ୍ ବି ନି ଛାଡ଼ୁଥିଲା ନା, ତ ଅଧା ଭିଜି ଯାଇଥିଲା ନା, ତ ଅଧା ପୂଜା ମାନେ ବି ସବୁ ସରି ଯାଇଥିଲା ନା, ତ ଆମେ ବି ପୂଜା ପୂଜି କରିଦେନୁ। ଫିର୍ ଲାଷ୍ଟ କେ ଆରତି ଆନଲେ, ତ ଆରତି ଉର୍ତ୍ତା ନେଲୁ। ତ ମନ୍ଦିର୍ ନେ ପୂଜା ପୂଜି ସରି କରି ଫିର୍ ଆମେ ଘରକେ ଭାଗି ଆସ୍ଲୁ ନା। ତ ପେନ୍ ତ ମାରୁଛେ ନା, ନାଇଁ ଛାଡ଼ବାର୍ ନା, ନାଇଁ ଛାଡ଼େ ନା ହେଟା ଫିର୍ ଆଜି। ତ ହେଥିଲାଗି ପଲେଇ ଆସ୍ଲୁ ନା, ତ ଏବେ ନିକେ ଲାଇଟ୍ ମାନେ ବି ଭାଗି ଯାଇଛେ, ତ ମୁଇଁ ଘରେ ବି ପେନ୍ ପୁନା ଛଣାବି। ଲାଇଟ୍ ତ ନାଇଁ ଆସେ ନା ବେଲି ଆର୍ ଆମ୍ମାକେ ନିକେ ମୋବାଇଲ୍ ଲାଇଟ୍ ଧରେଇଦେଲି ଆର୍ ଇଟା ନିକେ ପୂଜା ପୂଜି ପେନ୍ ପୁନା ଛଣାଲି। ବେଲି ଆମର୍ ପୂଜା ପୂଜି ସରିଗଲା ନା, ତ ମୁଇଁ ଶାଢ଼ୀ ସୁଢ଼ା ବି ପାଲ୍ଟି ଦେଲି ନା। ଆମେ ଦୁର୍ଗା ଦେଖି ଯିମୁ ବୋଲୁଥିଲୁ, ହେଟା ବି ଯାଇ ନାଇଁ ପାରି, କାଏଁ ଯେ କି ସକାଲୁ ପେନ୍ ମାରୁଛେ ନା, ନାଇଁ ଛାଡ଼ବାର୍ ନା। ତ ଭିଜି ଯାଇଥିଲି, ତ ହେଥିଲାଗି ସାଙ୍ଗେ ସାଙ୍ଗେ ଶାଢ଼ୀ ପାଲ୍ଟି ପୁଲ୍ଟା ଦେଲି ଆର୍ ଇଟା ମୁଇଁ କମଲ୍ କୁମ୍ବାଲ୍ ଢାବି କରି ଶୋଇ ଦେଇଛେ ନା। ତ ଫିର୍ ମିନି ବ୍ଲଗ୍ ଏତ୍କି ଏକା ଥିଲା ଫ୍ରେଣ୍ଡସ୍, ଯଦି ଭଲ୍ ଲାଗବା ବେଲେ ଲାଇକ୍, ସେୟାର, କମେଣ୍ଟ କରିଦେବ। ତ ଚାଲ ଆଉ ଗୁଟେ ନେକ୍ସଟ ମିନି ବ୍ଲଗ୍ ନେ ଦେଖା ହେମା। ଟାଟା, ବାଏ ବାଏ।